ହ୍ୟାଲୋ ଗାଇସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ନୂଆ ବ୍ଲଗ୍‌କେ। ମୋର୍ ନାଁ ଭୁଲିଗଲେ କେଁ? ମୋର୍ ନାଁ ହେଲା ଟ୍ୱିଙ୍କଲ୍। ତ ଚାଲୁନ୍, ଆଜି ଆମେ ଷ୍ଟାର୍ଟ କର୍ମା, ଗୁଟେ ମସରୁମ୍ ଚିଲିର ରେସିପି ବନାମା। ଆପଣମାନଙ୍କୁ ପସନ୍ଦ ଯଦି ଲାଗ୍‌ସି, କମେଣ୍ଟରେ ନିଶ୍ଚୟ ଜଣାବେ। ସେଥିଲାଗି ମୁଇଁ ନେଇଛେଁ, ଫାର୍ଷ୍ଟ ମସରୁମ୍‌କେ କ୍ଲିନ୍ କରିଦେଇଛେଁ ଭଲସେ। ଇତାକେ ମୁଇଁ ଟିସୁ ପେପରରେ ସୋକ୍ କରିଦେଇଛେଁ, ଯେହେତୁ ଏତାର ୱାଟର କଣ୍ଟେଣ୍ଟ ବହୁତ ଥିସି। ତ ଚିଲି ଲାଗି ମୁଇଁ ନେଇଯାଇଛେଁ chopped onion, capsicum, green chilli, ଧନିଆ ପତର। ସସ୍‌ରେ ମୁଇଁ ୟୁଜ୍ କରିଛେଁ red chilli sauce, soya sauce, green chilli sauce। ମୁଇଁ ଟମାଟୋ କେଚପ୍ ବି ଆଡ଼୍ କରିଛେଁ, ବଟ୍ ସେଟା ଭିଡ଼ିଓରେ ନାଇଁ ଆସିପାରି, ତ ଆପଣମାନେ ବି ଦେବେ ସେଟା। ତାପରେ ମୁଇଁ କାଣା କଲି, ଡଷ୍ଟିଂ ପ୍ରୋସେସ୍‌ରେ ଏଥିରେ 2 table spoon, 3 table spoon cornflour ନେଇଛେଁ, 1 ଟେବୁଲ୍ ସ୍ପୁନ୍ ମଇଦା ନେଇଛେଁ। ଭଲ୍ ଭାବେ ଡଷ୍ଟିଂ ପ୍ରୋସେସ୍‌ରେ ଏଟାକେ ମିକ୍ସ କରିଦେଲି। ତାପରେ ତେଲ୍ ଗରମ କରି କରି ଗୁଟେ ଗୁଟେ କରି ମୁଇଁ ସବୁ ମସରୁମ୍‌କେ ଛାନିଦେଲି। ଆଉ ଆପଣ ଭଲସେ ତେଲ ପୁରା ଗରମ କରବେ ଆଉ ହାଇ ଫ୍ଲେମ୍‌ରେ ହିଁ ଛାନବେ। ଦେଖିବେ, ମସରୁମ୍ କେତେ କଡ଼କ ହେସି। ଆଉ ଯଦି ଲୋ କରିକରି ଛାନବେ, ହେତେଟା କଡ଼କ ନାଇଁ ହୁଏ ଆର୍ ତେଲ୍ ବେଶୀ ସୋକ୍ କରି ନେସି। ତ ଆପଣମାନେ ବି ଏଇ ପ୍ରୋସେସ୍ ଫଲୋ କରବେ। ମସରୁମ୍ ସବୁକେ ଭଲସେ ଆମେ ଫ୍ରାଏ କରିଦେମା। ମୋର୍ ଛୁଆ ତ ମସରୁମ୍ ପକୋଡ଼ା ବି ବଢ଼ିଆ ସେ ଖାଇଦେସି। ମତେ ବି ବହୁତ ଟେଷ୍ଟି ଲାଗ୍‌ସି। ତାପରେ ଦେଖମା, ଆମର୍ ଗୋଲ୍ଡେନ୍ ହେଇଗଲାନ ମସରୁମ୍, ଏଛେନ୍ ଆମେ ତେଲ୍ ନୁ ବାହାର କରିଦେମା। ବାକି ଆମର୍ ଯେତେ ତକ ରହେଲା ମସରୁମ୍ସ, ସେଟାକେ ବି ଆମେ ତେଲରେ ଭଲ୍ ଭାବେ ଫ୍ରାଏ କରିଦେମା। ହେଲା। ଆପଣ ଚାହିଁଲେ ଆଉ ଅଧିକା ତେଲ ନେଇକରି ବି କରିପାରବେ। ମୁଇଁ ଯେତେ ତେତେ ତେଲ୍ ନାଇଁ ନେଇ, କମ୍ ତେଲରେ କରିଛେଁ। ମସରୁମ୍‌କେ ଭଲ୍ ଭାବେ ଫ୍ରାଏ କରିଦେଲା ପରେ ଆମେ ଇଟାକେ ସାଇଡ଼୍‌ରେ ରଖିଦେମା। ଦେମା, ଦେମା, ଏଟା ଭିତରେ ଫ୍ରାଏ କର୍ମା, ଦେମା। ଆମର୍ ବାକି ତକ ମସରୁମ୍ ବି ଗୋଲ୍ଡେନ୍ ହେଇଗଲାନ, ଇଟାକେ ଏଛେନ୍ ଆମେ ଗୁଟେ ପ୍ଲେଟ୍‌ରେ ବାହାର କରିଦେମା। ଆପଣଙ୍କୁ ଶୁଭୁଛେ କି ନାଇଁ ତାର୍ କ୍ରିସ୍ପିନେସ୍, ତାର୍ କଡ଼କ ସାଉଣ୍ଡ ଶୁଭୁଛେ କି ନାଇଁ? ଦେଖୁନ୍, ଭଲସେ ଟିକେ ଶୁନୁନ୍, ପୁରା କଡ଼କ ହେଇଛେ ଆମର ମସରୁମ୍ସ। ତାପରେ ଦେଖୁନ୍, ସବୁ ତକ ରେଡ଼ି ହେଇଗଲା। ଏଛେନ୍ ଆମେ ନେକ୍ସଟ ପ୍ରୋସିଜର, ମସରୁମ୍ ଚିଲି ସାଙ୍ଗେ ତ ଆମେ ଆଜ୍ ରୋଟି ଖାଏମୁ। ଆପଣଙ୍କୁ ନାନ୍, ପରାଠା ଜାଣା ପସନ୍ଦ ଲାଗ୍‌ସି ତାଣା କରବେ। ତ ମୁଇଁ ଇନୁ ଗୁଟେ ଗୁଟେ କରି ରୁଟି ତକ ବି ବନେଇଦେଲି। ହେଲେ କି ଟାଇମ୍ ହେଇଯାଇଥିଲାନ ରାତି 9:15। ତ ଖାନା ପିନା ଜଲ୍ଦି ବନାଲେ ସିନା ଖାଏମା ଆମେ। ତ ମୁଇଁ ତ ରୁଟି ତ ସବୁ ତକ ବେଲି ଦେଲି। ଦେଖୁନ୍, ଆମେ ରାତିରେ ତ ରୁଟି ଖାଏସୁଁ, ଆପଣମାନେ କାଣା ଖାଏସନ୍ ଯେ କମେଣ୍ଟରେ ଜଣାବେ ଟିକେ। ରୁଟି ଗୁଟେ ଗୁଟେ କରି ସେକିଦେଲି ଆଉ ରଖିଦେଲି ହଟକେସ୍‌ରେ। ରୁଟି ଆମର୍ ସବୁ ରେଡ଼ି ହେଇଗଲାନ। ଏଛେନ୍ ଚାଲୁନ୍ ଷ୍ଟାର୍ଟ କର୍ମା ଫ୍ରାଏ। ଚିଲିର ନେକ୍ସଟ ପ୍ରୋସିଜର ଆମେ ଷ୍ଟାର୍ଟ କରିଦେମା। ଦେଖୁନ୍, ମୁଇଁ ଗ୍ରେଟେଡ୍ ଜିଞ୍ଜର ଗାର୍ଲିକ୍ ବି ନେଇଛେଁ। ଫାର୍ଷ୍ଟ ନାଇଁ ନେଇଥେ, ଫିର୍ ପଛେ ସୋର୍ କଲି ତ ନେଇଗଲି। ତ ଆମେ ଅଏଲ୍‌ରେ ଜିଞ୍ଜର ଗାର୍ଲିକ୍ ପହେଲା ଆଡ଼୍ କରିଦେମା, ଚପ୍ଡ ଅନିଅନ୍ ନେଇଯିମା, ସେଟାକେ ଦୁଇଟାକେ ଟିକେ ଆମେ ଫ୍ରାଏ କରିଦେମା। ବେଶୀ ଫ୍ରାଏ ବି ନାଇଁ କରବେ, ପିଆଜ ଟିକେ ଅତି ଫ୍ରାଏ ହେଇଗଲେ ବି ଭଲ୍ ନାଇଁ ଲାଗେ, ସଫ୍ଟ ହେଇଗଲେ ଭଲ୍ ନାଇଁ ଲାଗେ। ପିଆଜ ଭଲସେ ଫ୍ରାଏ କରି ସାରଲା ପରେ ଆପଣ ଏଥିରେ ଆଡ଼୍ କରବେ ଆମର୍ ଚପ୍ଡ କ୍ୟାପ୍ସିକମ୍। ମୁଇଁ ସବୁ ସ୍କୋୟାର ସେପ୍‌ରେ ଚପ୍ କରିଛେଁ। ଆପଣଙ୍କର ଯେନ୍ତା ଇଚ୍ଛା, ଛୁଆମାନେ ଯେନ୍ତା ପସନ୍ଦ କରସନ୍, ହେନ୍ତା ଆପଣ ନେବେ। ତାପରେ ମୁଇଁ ଏଥିରେ ଆଡ଼୍ କରିଛେଁ କସୁରୀ ମେଥି। ତାପରେ ମୁଇଁ ଏଥିରେ ସଲ୍ଟ ଆଡ଼୍ କରିଦେଲି। ଆଉ ମୁଇଁ ମସରୁମ୍‌ରେ ବି ସଲ୍ଟ ଟିକେ ଦେଇଥିଲି, ତ ଆପଣ ସେଇ ହିସାବେ, ଆପଣଙ୍କର ଟେଷ୍ଟ ହିସାବେ ସଲ୍ଟ ଆଡ଼୍ କରବେ ପରେ। ତାପରେ ମୁଇଁ ଏଥିରେ କାଣା କଲି, କର୍ଣ୍ଣଫ୍ଲୋର୍ ସେଥି ପାଣି ଟିକେ ଦେଇକରି ସେଠି ଗୁଲି ଦେଲି, ସେଟାକେ କଢ଼େଇରେ ରୁକିଦେଲି। ତାପରେ ସସ୍ ସବୁ ଯେନ୍ ଯେନ୍ ସସ୍ ଥିଲା ସବୁ ଆମେ ଆଡ଼୍ କରିଦେମା। ତାପରେ ଏଥିରେ ମୁଇଁ ଦେଖୁନ୍ ଟମାଟୋ କେଚପ୍ ବି ଦେଇ ଦେଇଛେଁ। ଏଟାକେ ଟିକେ ମିକ୍ସ କରିଦେମା ଆଉ ଟିକେ ପାଣି ବି ଏକ୍ସଟ୍ରା ଦେବେ, କାଏଁ ହେଲେ କି ଆମର୍ କର୍ଣ୍ଣଫ୍ଲୋର୍‌ଟା ସିଝବାର୍ ବି ଜରୁରୀ ଏ, ନାଇଁ ତ କଞ୍ଚାପନ୍ ହେଲେ ଭଲ୍ ନାଇଁ ଲାଗେ ମୁହଁକେ। ତ ପାଣି ଟିକେ ଆଡ଼୍ କରିକରି ଏଟାକେ ଆପଣ ଫୁଟବାର୍‌କେ ଟିକେ ଛାଡ଼ିଦେବେ। ଭଲସେ ଯେନ୍ତା ଫୁଟି ଆସ୍ବା ଆମର୍ ଗ୍ରେଭିଟା, ତାପରେ ଦେଖୁନ୍, ମୁଇଁ ଏଥିରେ ଟିକେ ଏକଦମ୍ ସ୍ଲାଇଟ୍ ଚିନି ଦେଇଛେଁ। ଆପଣ ଚାହିଁଲେ ଆଡ଼୍ କରବେ, ନାଇଁ ତ ସ୍କିପ୍ ବି କରିପାରବେ, କିଛି ଅସୁବିଧା ନାଇଁ। ଚିନି ଦେଲେ ଆକ୍ଚୁଆଲି ମତେ ଟିକେ ଭଲ୍ ଲାଗ୍‌ସି, ବହୁତ କମ୍ ଦେବେ, ବେଶୀ ବି ନାଇଁ ଦେବେ। ତାପରେ ଆମର ଯେତ୍‌କି ଫ୍ରାଏଡ୍ ଭେଜିଟେବଲ୍ ସବୁ ଥିଲା, ଏଥିରେ ଆଡ଼୍ କରିଦେମା ଆମେ, ଆମର ମସରୁମ୍‌କେ ବି ଆଡ଼୍ କରିଦେମା। ମସରୁମ୍ ଚିଲି ପଛେ ଡ୍ରାଏ ଡ୍ରାଏ ହେଇଯାଏସି, ତ ମୁଇଁ ଟିକେ ଇଟାକେ ସେମି ଗ୍ରେଭି ଟାଇପ୍ ରଖିଛେଁ। ତ ଆପଣଙ୍କର ଯେନ୍ତା ଇଚ୍ଛା ସେନ୍ତା ଆପଣ କରିପାରନ୍। ତ ତ ଦେଖୁନ୍, ଭଲସେ ଆମର୍ ରେଡ଼ି ହେଇଗଲା ଏଛେନ୍ ଚିଲି ମସରୁମ୍ସ, ପୁରା ଫୁଲ୍ ରେଡ଼ି। ଏଛେନ୍ ଗରମା ଗରମ ପ୍ଲେଟ୍‌କେ ବାହାର କରି ନେମା ଇତାକେ। ଦେଖୁନ୍, ବଢ଼ିଆ ହେଇଛେ। ଆମର୍ ପାଣିଟା ବି ବହୁତ ଶୁଖିଗଲାନ ଏଥିରେ, ଏଛେନ୍ ଶୁଖା ଶୁଖା ଟାଇପ୍ ହେଇ ବସଲାନ। ରୋଟିରେ ବହୁତ ଭଲ୍ ଲାଗ୍‌ବା। ତ ଆପଣମାନେ ବି ଟ୍ରାଏ କରବେ ଆଉ କମେଣ୍ଟରେ ନିଶ୍ଚୟ ଜଣାବେ ଆପଣଙ୍କର ଚିଲି କେନ୍ତା ବନଲା ଆଉ ଟେଷ୍ଟି ଲାଗଲା କି ନାଇଁ। Thank you, bye bye.